ଅଟା ବି। किस्मत का नहीं रे लाला, सब मेहनत का खेल है। मेहनत का नहीं रे लाला, सब रात का खेल है। Three, two, one, go. ଏ ବାବୁ, ଗୁଡ଼ାନ ଥିବା ଦେଖ, ଗୁଡ଼ାନ ଥିବା। ଗୁଡ଼ାନ ଦେଖ। ଉଧର ନାଇଁ ହେଲେ ଗୁଡ଼ା ତଲେ ପୁରା। ଏ ମା, ଓଏ। ଦେଖି ଦେଖ, ଦେଖ, କେନ୍ କେନ୍ ସାଇଡ୍ ଜିତୁଛେ। ଲୁଚିଥିବା କେନ୍ ନା? ହଁ, ଢେଲ ଢୁଲା ଟିପ। ଟିପ, ଟିପ। କଟା ଢେଲେ କିଛି ନି ହେ, ନି ମୋର। ଏ ଦେ ଦେଖା। ମୁରମୁର ନି ହେ। ଦୁଇ ତିନିଟା ଚକ। ଏ, ଆସ, ଦୁଇଟା ଚକ, ଏ, ଦୁଇଟା ଚକ, ଫଟ୍ ନେ ଚକ। ଯା ରେ। ଚକ, ଫଟ୍ ନେ ଚକ, ଦୁଇଟା। ଓ, ଇ ବାଟ ଟିକେ ଦେଖି ଦେଖ, ଇ ବାଟ, ଇ ବାଟ। Oh my God, oh my God. ଓ, ଓ, ଓ। ଓ କି? ଇଧର ବାଲା ଭିଡିଓ ଦେଖା ଦେବି କେଁ? କରିଛେ ନା। ପଠେଇ ଦେବି କେଁ? କରିଛେ ନା ରେ ତାର ବଡ଼େ। ଦେଖା ଦେଖି, ଦେଖା ଦେଖି। ଧର, ମିତା, ମିତା, ବସ ରେ। ହେନ୍ତି ତ ଖୋଲଲେ ବାହାରବା ନି। ଦିନ 8 ସମୟ ଗିଆ ଫାଟ। କିଏ ବୁଢ଼ା? ଅଛେ ନି ହେଲେ କେ। କୁଆଡ଼େ ଜାନ, ଆଡ଼େ ଦିଆ ପଡ଼ି। ଟୁଆଲ। ଟୁଆଲ ନି ଏନେ କେ। କେନ୍ତା ଷ୍ଟଣ୍ଟ ମାନେ କରଲି ଆର୍ ଗଛ ତିନଟା ମୂଷା। ଏଥିରେ ହସଲା ବୋଇଲେ। ନମ୍ରତା। ଉପରେ ଫିକ୍, ଉପରେ ଫିକ୍ ନୁ ଗୁଟେ। ଫିକ୍ ରେ କେବଲା ଏବେ ଫିକ୍ ନେ। ଉପରେ ଫିକ୍, ଉପର, ଉପର ମାର। ହେଟା ବର ପାଣ କେତେ ବେଲି ଅଛି, ଆର୍ ଗୋଟେ ଅଛି। ଠିକ୍ ହେ। ଗଜି ଫିକି ଦେ। ଏଇ, ଗଜି ଫିକି ଦେ। ଚାଲୁଛେ ନା ଗାଡ଼ି। ମୋରେ ଦେ। ଏ ଗୁଡ଼ା ବାଟା ମାର। ଏନେ କେ ଉପରେ ଫିକ୍ ତ ମାରବି ନା ମୁଇଁ, ଉପରେ ଫିକ୍। ଗିଲି ଯିବା ହଉଛି ଏକା ଝିଙ୍କି ମାରଛ। ଲାଲା ଭାଇ, ଲାଲା ଭାଇ। ଯେନ୍ଟା ଅଛି। କୁଦାର, କୁଦାର ମାର। ମାର, ମୋରି, ମାର, କେତେ? ସୁଟିଂ ଅଫ୍ କରୁଛେ। ଗୀତ ଗାଇବା ନାଚବ। ମୂଷା ଆରାମ ସେ ଶୁଣାତା ନା। ମୁଇଁ ଏଠି ପାରବି। ଲାଲା ଚୁପ୍। ମୁଇଁ ଏଠି ପାରବି। इधर। ଏ ବର୍ଦି। Marcelo, Marcelo. Marcelo. Mehdi, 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 Mehdi. ଆଟି କେ ବି ଦିଅ ନା ଝାଡ଼ି ଆଡ଼େ, କିଛି ନି ହେ। ହେଟା ବି ଟଟମ୍ କରମୁ ନା। ସବ୍ କରତେ ତ ଯିବା ନେ। ବାଛି କରିଦେବ ତାକେ ହୁଏ। ସବ୍ କରତେ ଯିବା ନେ, ଗୁଟେ ଲୋକ୍ ଆଣ୍ଟି ଆଣ୍ଟି କେ ଦି ଦେବୁ ପେନ୍। ହେଟା ଜାନିନି ହେ ତାକେ ହୋ, ଇଟା ତ କଲା ଦିଶବା ନେ, ହେଟା ତ ହଲଦିଆ ଅଛି। କେଁ ବୋଲଛ ଯେ କହ, ଚାର୍ ପଦେ। ଇଟା କେଟା ବନୁଛ? ଇଟା ମାଂସ। ଏଟା ଗୁଚା। ମାଂସ। ଏଟା ଗୁଚା ନୁ ଧମନା, ଏଟା ଗୁଚା। ଏଟା ସେ କେଟା ବନୁଛ? ଏଟା ଚିକେନ। ମାଂସ।